ବିହା ଭୁଜି। ଯେଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର। ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛନ୍ ରୁଡ୍ ପୁଡ୍। ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କା କବି। ସଭେ ଦେଖୁଛନ୍ ମୋର୍ ଢିଲାକେ, ହେଲେ ମୁଇଁ ନୁରୁଥେଁ ଆଜ୍ଞା ପିଲାକେ। ଦେଖଲି ପିଲାକେ ସିଂହାସନେ ଅଛେ କନିଆ ଟୁକେଲ ସାଙ୍ଗେ। ବୈଶାଖ ମାସର ଗୁମକ ଥି ଯେ ପୁତାର ବୁଟ ସୁଟ ରଙ୍ଗେ ଢଙ୍ଗେ। ତତାପନା ହେଇ ଲଫାପା ଧରାଲି, ହେଇକରି ଲମଚଟୁ, ମତେ କହେଲେ ଟିକେ ଅଟକୁନ୍, ଉଠାମା ଗୁଟେ ଫଟୁ। ଫଟୁ ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖଲି ଯେ ଗହଦ ଅତର ଥି ଦୁହେ ଗନୁଛନ୍ ଆମିଲ ଆମିଲ। କେନ୍ତା ବୋଇଲେ, ଆମେ ଟିଭି ଥି ଯେନ୍ତା ଦେଖୁଛୁ, ସେ କବାର କରୁଛୁ। ବଡ଼ ବଡ଼ ମିଲ୍ ଫ୍ୟାକ୍ଟ୍ରି ପୁଅ ଝି ମାନେ ଯାଇକରି ହିମାଲୟରେ ବିହା କରୁଛନ୍, ଥଣ୍ଡା ଜାଗା ଏ, ସେନୁ ଥଣ୍ଡା ନୁ ବୁଟ ପିନ୍ଧିଥିବେ, କୋଟ ପିନ୍ଧିଥିବେ। ଇ ଲୋକ୍ କାଣା କରବ? ବୁଟ ପିନ୍ଧେଇ ନେବ, କୋଟ ପିନ୍ଧେଇ ନେବ ପିଲାକେ, ଟୁକେଲକେ ପିନ୍ଧେଇ ନେବ ଲେହେଙ୍ଗା, ସେଟା ପରେ କେତନି କେତେ ମହଙ୍ଗା, ଏଖେରି ଗୁଟେ ଦିନ ପିନ୍ଧସନ୍, ଓ ଅଞ୍ଚଲ ଜାକିର ଲାଲଟିନ କାଚ ଯେତକି ଥିସି, ସେଥି ସବୁ ସେଟା ଲଟକି ଥିସି, ଓ ସେଟା ପିନ୍ଧିଥିବେ, ଓ ଏନ୍ତା ସିଂହାସନେ ବସେଇ ନେଇଥିବେ, ଓ ଏନ୍ତା ଠାନକେ ପଙ୍ଖାଟେ ଦେଇ ନେଇଥିବେ ଯେ ଲଫାପା ଧରେଇ ଆଏଲା କି, ହେନ୍ତା କୁଲର ମିତାଲ ପଙ୍ଖାଟେ ଇନୁ ଥୁଆ ହେଇଥିବା, ସେ ଯେ ଲଫାପା ଧରାଲା କି ସେ କୁଲରକେ ଦେ ଛେକି ନେ। ଓ ପିଲା ଭୁଆସେନକର ନିକେ ପବନ ଯିବା, ପବନ ନେ ଗଲେ ସେ ଗହଦ ଅତର ଦୁହିଟା ମେସଲା ବେଲକେ କମ୍ ଗନବେ ଆଜ୍ଞା। ଭାବଲି ଇଟା ଭୁଜି ଥି ରନ୍ୟା ବିଗିଡ଼େଇ ନେଲା କେ ଲେଥା। ଲେଥା ଯଦି ବିଗିଡ଼ି ଗଲା ଭାଇ, ସରିଗଲା ସବୁ କଥା। ବନେ କରି ନାକ ଡିଆଁଲି ଗନୁଛନ୍ ଟୁକେଲ ପିଲା, ତତାପନା ମୁଇଁ ଉତରି ଆଇଲି ଗନଭା ବଲି ମୋର୍ ଢିଲା। ଆଗକେ ଗଲି ଭୁଜି ନିକେ ଦେଖଲି ଟୁକେଲ ପିଲା, ଚନା, ଚାଉମିନ, ଗୁପଚୁପ ନୁ ପୁତାର ହଉଛନ୍ ଠେଲା ପେଲା। ଭାବଲି ଇଟା ଗରିବ ଥିବେ, ନା ପାଉଥିବେ ଖାନା, ଗୁଟେ ହେଲେ ଚାଖମୁ ବଲି ଭିଡ଼େ ଗଉଛନ୍ ଗାନା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖଲି ଲେଞ୍ଚବା ଚୁବି ଧାଡ଼ି, ଭାବଲି ଇଟା ବଡ଼ ଲୋଗି ନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଗଲି ଯେନ୍ତା। ଭାଗେ ଭାବିଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ, କହେଲେ, "ହଏ ହୋ ଭାଇ, ଲାଇନ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ।" ଭୁଜିର ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ, ଥାଲିଟେ ଧରି ମାଗି ବସଲି, ଯେନ୍ଟା ମାଗବ ଗଫେ। ଏଡ଼କିଟେ ଡୁଆ ଧରିଛନ୍, ଟିକେ ଟିକେ ଠଠଉଛନ୍, କେତେବେଲେ ମୋର୍ ଜଲହସ୍ତି ମିତାଲ ପେଟ ପୁରବା, କେତେ ଥର ହେଲେ ମାଗି ଯିବ। ଧ୍ୟାନ ଦେବେ, କବିତାର ସାରାଂଶ ଏଇଟେ। ଲେକରି ଜେକରି ଟନା ହେଇଛେ, ଗହଦୁଛେ ଘମ ଘମ, ଖରା ବର୍ଷା ଛେକବାର ଲାଗି ନେନ ସେ ତାର ଦମ। ଆଗୋ ସୋର କରୁନ୍, ଜାମ ମଡୁଆ ମରା ହଉଥିଲା, ଖର୍ସି ଖତ ଘଷା ହଉଥିଲା, କଞ୍ଚା ଦନା, କଞ୍ଚା ଖଲି, ବେତରା ଡୁଆଥି ଯେନ୍ ଭାତ ଦାଲ ଦିରା ଦଉଥିଲେ, ମଗ ମଗେଇ ଯାଉଥିଲା, ସେଟା ଇହାଦେ କାହିଁ ପାଇଲେ? ଏନ୍ତା ଲେକରି ଝେକରି ଟନା ହେଇଥିବା, ମରକରି ବଲ୍ ଗୁଟେ ଲେଖା ଲଗା ହେଇଥିବା, ସେ ବଲ୍ ସୁତ୍ରେ ସୁତ୍ରେ ଗୁଟେ ଡାଲଟେ ଲେଖା ଗଡ଼ା ହେଇ, ଝୁଲା ହେଇଥିବା, ଗଠା ହେଇଥିବା, ଅଞ୍ଚଲ ଜାକିର ଗୁଣିଆ ପୋକ୍ ଉଡ଼ି ଉଡ଼ି, ଉଡ଼ି ଉଡ଼ି ଆସି ଆସି ସେ ଡାଲେ ବସୁଥିବେ, ଡାଲୁ ତେହର ଥିପୁଥିବେ, ଦାଲ ନିକେ, ମାଂସ ନିକେ, ପନିର ନିକେ, ଭାତ ନିକେ, ସେଟା କାଣା କରବେ, ଡୁଆଥି ଅଣଲେ, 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 ତେହର ଇ ଲୋକ୍ ଏକଦମ ଆଇରନ୍ ଫାଇରନ୍ ଦେଇକରି ଆସିଥିବ, ଲାଇନ ଧରିକରି ଯିବ କି, ସେଟା ପ୍ଲେଟ ମାନକେ ଦେଇ ନଉଥିବେ ଯେ, ଇ ଲୋକ୍ ଚାମଚ ଥି ସେ ପୋକ୍ ମାନକୁ ଇଟା ଜିରା ପରଝା ହେଇଛେ କେ ବୋଲି କେଚ୍ କେଚ୍ ଚାବି ନଉଥିବ। ଇହାଦେର ଭୁଜି ଇଟା ତ ଏ। ଆଲ ମାଲ ଯଦି କାହାର ଥି ଅଫା ପଟେ ଉଡ଼ି କରି ସେଠି ସରପଟେ ହିଁ ଯାଇଛେ, ଓ ଅଫା ପିସଟେ ପଲେଇଛେ, ନାଇଁ କହନ, ଇଟା ମୋର୍ ଭାଗେ ଅଧା ପିସଟେ ପଡ଼ିଛେ କେ ବୋଲି ଏନ୍ତା ବତରା ସେ ଅଫାକେ ସୁରକୁଥିବ ଯେ କହେଲେ ନାଇଁ ସରେ। ଇହାଦେର ଭୁଜି ଇଟେ। ଆଁଚି ଆଁଚି କରି ଲାଇନ ଧରି କରି ଫେର୍ ଧଇଲି ଖଲି। କବିତାର ସାରାଂଶକେ ଟିକେ ଧ୍ୟାନ ଦେବେ, ତିନ୍ ପଦ ଅଛେ। ମୋର୍ ଅନୁରୋଧ ଏ ମା ଭଉଣୀ ମାନକୁ। ଆଁଚି ଆଁଚି କରି ଲାଇନ ଧରି କରି ଫେର୍ ଧଇଲି ଖଲି। ବାବୁ ଝନେ ତ ଗୁର୍ରେ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଁଲିଆ ମାନକୁ କାଢ଼ ଦେଲେ ଆମେ ଟାଉନିଆ ଯିମୁ ଫସି। ଖଲି ଗନ୍ତି ଠିକାଦାର ପରେ ନଉଛେ 380। 380 ଯଦି ଠିକାଦାର ନଉଛେ, ମୁଇଁ ତୁଇ ନେଇକରି ଫେର୍ ଧଇଲେ କମ୍ ଗାଲି ଦେବେ। ବାବୁକେ କହେଲି ମୋର୍ ଲାଗି ନୁହେଁ ବୁଢ଼ାଟେ ଯିବା ମରି। ଇକୋ କମ୍ କରିନନ୍ ବାବୁ। ବାବୁକେ କହେଲି ମୋର୍ ଲାଗି ନୁହେଁ ବୁଢ଼ାଟେ ଯିବା ମରି। 3 ଦିନୁ ବୁଢ଼ା ନୁହେଁ କେ ତାର୍ ଦିହିଟା ଯାଉଛେ ଥରି। ବାବୁଟା କହେଲେ ଭିଖାରୀ ଲାଗି ଇଠାନୁ ନେ ନିଅ, ହେ ଥାଲି ମାନକେ ଛାଡ଼ି ନେଇଛନ୍, ହେଟା ବେଟି କରି ଦିଅ। ବାବୁକେ କହେଲି ବୁଦ୍ଧିଟା ତୁମର ହେଇଗଲା କେ ବଙ୍କା, ଇଠାନୁ ନେମି ବୁଢ଼ାକେ ଦେମି, ଦେମି 400 ଟଙ୍କା, ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଏଲେ ସରମ, କହେଲେ ବାବୁରେ ଜୀବନ ରଖଲୁ, ବନେ କଲୁ ରେ ଧରମ। ବୁଢ଼ାକେ କହେଲି ବୋବା ହୋ ତୁମର ନାଇଁ ନ ଭେଲ୍ ଯେ କିହେ? ବୁଢ଼ାକେ କହେଲି ବୋବା ହୋ ତୁମର ନାଇଁ ନ ଭେଲ୍ ଯେ କିହେ? ବୁଢ଼ାଟା କହେଲେ ବୁଢ଼ୀ ମରିଗଲା, ଠିକ୍ ଥିଲୁ ବୋବା ଦୁହେ, ପୁଅ ଦୁହିଟା ବଢ଼ାଲି ପଢ଼ାଲି, ମୁନୁଷ୍ କଲି, ପାସରି ନେଲେ ମୋର୍ ଗାଁକେ, ମାଗି ଖେଇକରି ମୁଇଁ ଦିନଟା କାଟୁଛେଁ ବୋବା। କୁଟୁମ୍ କରିଛେଁ ନାଁକେ। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି ବୋବା। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ଯାହାର ଭୁଜି ଖୁଆଲୁ ରେ ଧନ, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି। ତ ଇହାଦେ ଆମେ ପରମ୍ପରା ସଂସ୍କୃତିକେ ଆମେ ଭୁଲି ଯାଉଛୁଁ। କିନ୍ତୁ ତାହିଁ ବୋଲିକରି ଆମେ କେନ୍ ଗୁଡ଼ି ଭାଡ଼ି ପ୍ରସାଦ ଜାଗାରେ ଆଉ ଆମେ ସେଟା ବସିକରି ଖାଏମା କେଁ? ସେ ଜାଗା ମାନକର୍ ଲାଗି ଠିକ୍ ହେ, କିନ୍ତୁ ବିହା କି ମଲା ମିର୍କିଟିଆ ଏନ୍ତା ଜାଗାରେ ସମସ୍ତେ ବସେଇ କରି ମୁଠେ ଭୁଜି ଦେବେ ବୋଲି ମୋର ଅନୁରୋଧ ହେ। ଧନ୍ୟବାଦ। ଦେବେନ୍ଦ୍ର ସାହୁ।